ହ୍ୟାଲୋ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome back to my new vlog. Show guys, ଆଜି ହଉଛେ ମହାଶିବରାତ୍ରି, ଯେନ୍ତା କି ଆପଣମାନେ ଟାଇଟଲ୍, ଥମ୍ବନେଲ୍ ଦେଖି ହିଁ ଥିବେ। ଆଜି ବ୍ଲଗ୍ଟା ଶିବରାତ୍ରି ସ୍ପେଶାଲ ବ୍ଲଗ୍ ଏ, ତ ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହେବାର୍ କେ ଯାଉଛି, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ବସ୍ ଇଟା ମୁଇଁ ବାହାରଲି ଗାଇସ୍ ମନ୍ଦିରକେ, ଆମର ପାଖର ମନ୍ଦିରକେ ହିଁ ଯାଉଛେ। ଆଉ ଇଟା ମୁଇଁ ବଡ଼େ ଖନୁ ଗାଧି ବୁଡ଼ି କରି ରେଡ଼ି ହେଇଗଲି। ଆଉ ଆଜି ତ ଶିବରାତ୍ରି, ବହୁତ ଭିଡ଼ ଭାଡ଼ ଥିବେ, ତ ସେଇଥିଲାଗି ମୁଇଁ ଏଟା ବାଲ୍ଟି ଗୁଟେ ବି ନେଇକରି ଯାଉଛେ। ଆଉ ଏଇଠି ପୂଜା ସରଞ୍ଜାମ ସବୁ ଅଛି। ତ ଚାଲୁନ୍, ଆଉ ଡେରି ନି କରି କରି, ଲେଟ୍ ନି କରି କରି ଆଜି ବି ସୁନ୍ଦର ସୁନ୍ଦର ବ୍ଲଗ୍ଟାକେ ଷ୍ଟାର୍ଟ କର୍ମା। ସୋ ଗାଇସ୍, ତ ଏଇଟା ମୁଇଁ ପୁଞ୍ଚି ଆସଲି ମନ୍ଦିର। ଏଇଟା ଆମର ଗାଁର ପାଖର ହିଁ ମନ୍ଦିର ଏ। ଆଉ ଏନ୍ତା କିଛି ଡେକୋରେସନ୍ କରାହେଇଛେ। ଆଜି ତ ଶିବରାତ୍ରି, ତ ଟିକେ ସ୍ପେଶାଲ ସବୁ କରାହେଇଛେ। ଆଉ ଦେଖିପାରୁଥିବେ ଭିଡ଼ କେନ୍ତା ହେଲେନ, ଏଇଟା ଧୀରେ ଧୀରେ ଭିଡ଼ ହେବାର୍ କେ ଲାଗୁଛନ୍, ମାନେ ଜମା ହଉଛନ୍। ଆଉ ମୁଇଁ କିନି ପୂଜା ପାଠ ସାରିଲିନ, ଆଉ ପୂଜା ପୂଜି କରି ସାରିଲି, ତାପରେ ମୁଇଁ ଏଇଟା ସବୁ ଟିକେ ଟିକେ ଭିଡ଼ିଓ କ୍ଲିପ୍ ରେକର୍ଡ଼ କରିଛେ। ମୁଇଁ ଯେତେବେଲେ ଆସଲି, ହେତେବେଲେ ଟିକେ କମ୍ ଭିଡ଼ ଥିଲେ, ବାକି ଏଖେନ୍ ଆହୁରି ଧୀରେ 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 ବଢ଼ୁଛନ୍, ଭିଡ଼ ହେବାର୍ କେ ଲାଗୁଛନ୍। ପୂଜା ପାଠ ସାରିଲି, ତାପରେ ଏଇଟା ଟିକେ ଟିକେ ଭିଡ଼ିଓ କ୍ଲିପ୍ ସବୁ ରେକର୍ଡ଼ କଲି। ସୋ ଗାଇସ୍, ଇଟା ହଉଛି ସନ୍ଧ୍ୟାବେଲା ଟାଇମ୍, 4:30 ପାଖାପାଖି ଏନ୍ତା ଟାଇମିଂ ହଉଛି। ଆଉ ଆଜିକା ମହାଶିବରାତ୍ରି ଏ, ଆଉ ଆଜି କିନି ମୁଇଁ କିନି ଫାଷ୍ଟିଂ କରିଛେଁ, ମାନେ ମୋର୍ ଉପାସ ଏ ଆଜିକା। ମୁଇଁ ଉଜାଗର ବି ରହିବି ରାତି। ମାନେ ମନ୍ଦିର ଯାଇଥିଲି ସକାଲେ, ଯେନ୍ତା କି ଆପଣମାନେ ଭିଡ଼ିଓ କ୍ଲିପ୍ କିଛିଟା ଦେଖିଥିବେ, ତ ମନ୍ଦିରନୁ ହେଟା ଆସଲି। ଆଉ ସନ୍ଧ୍ୟାବେଲା ତ ମାନେ ମହାଶିବରାତ୍ରିର ପୂଜା ଷ୍ଟାର୍ଟ ହେସି, ମାନେ ସକାଲେ ଯେନ୍ ହେସି, ତାପରେ ସନ୍ଧ୍ୟାରେ ଯେନ୍ମାନେ ବି କରୁଛନ୍ ସେମାନେ ତ ଜାନି ହିଁ ଥିବେ। ତ ଆମର୍ ସନ୍ଧ୍ୟା ବେଲରୁ ପୂଜା ଷ୍ଟାର୍ଟ ହେବା ଘରେ। ଏଇଟା ଛୋଟିଆ ବ୍ଲଗ୍ଟେ ଆସ୍ବା, ବେଶୀ ଲଙ୍ଗ୍ ନି କରବା, 6-7 ମିନିଟ୍ର ଭିଡ଼ିଓ ଆସ୍ବା। ଆଉ ଫର୍ଷ୍ଟ ଟାଇମ୍ ମୁଇଁ ଏଇଟା କରୁଛେଁ। ମୁଇଁ କେତେ ବର୍ଷ, 2-3 ବରଷ ଆଗରୁ ମୁଇଁ ମାନେ ଟ୍ରାଏ କରିଥିଲି, ବାକି ମାନେ ମୁଇଁ ନର୍ମାଲ୍ ପୂଜା କଲି, ଏନ୍ତା ମାନେ ଉପାସ ନି ହେଇପାରିଲା। ବାକି ଇଥର କରୁଛେଁ। ଆଉ ଭୋକ୍ ତ ନିହା ଲାଗେ ଏଖେନ୍ ତକ୍, ଏଇଟା ବେଲ୍ ବୁଡ଼ି ଯାଇଥିବା, ଦେଖ ସୂର୍ଯ୍ୟଟା ଅସ୍ତ ହେବାର୍କେ ଲାଗିଛେ। ଆଉ ମୁଇଁ ଏଇଟା ଛାତ ଉପରେ ଅଛେଁ। ସବୁର କିଛି କିଛି କ୍ଲିପ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି, ମାନେ ଯେତେ ହେଇପାରବା। ଆଉ ମୁଇଁ ଏଖେନ୍ ଛାତ ଉପରେ ଅଛେଁ, ମୋର୍ ମା ଏଇଟା ଅଛେ, ସେ କପଡ଼ା ଶୁଖଉଛେ। ସୋ ଗାଇସ୍, ତ ଯେନ୍ତା କି ମୁଇଁ ଆପଣମାନଙ୍କୁ କହେଲି, ତ ଆଜି ମୋର୍ ଫାଷ୍ଟିଂ ଏ, ଉଜାଗର ବି ରହିବି, ଫାର୍ଷ୍ଟ ଟାଇମ୍ ସବୁ କରୁଛେଁ, ତ ଏକ୍ସାଇଟମେଣ୍ଟ ବି ବହୁତ ଅଛେ। ଦିନଟା କେନ୍ତା କେନ୍ତା ପାର୍ ହେଇଗଲା ଜନା ହିଁ ନି ପଡ଼ଲା। ତାପରେ ଏଇଟା ବେଲବୁଡ଼ା ଟାଇମ୍ ବି ଆସିଗଲା ଏନ୍ତା। ତ ଏଇଟା ମୁଇଁ ସବୁ ପ୍ରିପାରେସନ୍ କରୁଛେଁ, ପୂଜା ସରଞ୍ଜାମ ସବୁ ଏଇଟା ରେଡ଼ି କରୁଛେଁ। ଫୁଲ୍ ଫୁଲା ଏଇଟା ସବୁ ଗୁଟେ ଗୁଟେ କରି ତୁଲଲି। ଏଇଟା ଦେଖ ସବୁ ଅଛି, ଏଇଟା ସଫା କରି ଲାଗ୍ବା। ସକାଲେ ହଡ଼ବଡ଼ ତରବର ଥି କିନି ମୁଇଁ ଏଇଟା ଅଧା ନେଲି, ବେଲପତର ସବୁ ସଫା କରି କରି ଅଧା ଏନ୍ତା ହିଁ ଅଛି। ଏଇଟା ଦେଖ ସେ କଟାବାଲା ଫଲ୍ ଆଉ ବୁରୋ ବି। ଆଜିର୍ ଦିନେ କିନି ମାନେ ବୁରୋ ଚଢ଼ାସନ୍ ଶିବ ଭଗବାନଙ୍କୁ। ଏଇଟା ଅଛି। ତ ଏଇଟାକେ ସବୁ ଧୁଇବି ଏଇଟା ବାଲ୍ଟିରେ। ସୋ ଗାଇସ୍, ଯେନ୍ତା କି ଆପଣମାନେ ଦେଖୁଛନ୍, ଇନେ ଇଟା ମୁଇଁ ସବୁ ଫୁଲ୍, ବେଲପତର ସବୁ କିଛି କେ ଇଟା ଧୁଇ ଧୁଆ କରି ଇଟା ସବୁ ସାଇତି ସାଇତି ଇନେ ରଖୁଛେଁ, ସବୁ ସଜେଇ କରି ଗୁଟେ ଥାଲିରେ। ମୋର୍ ମା ବି ଇଟା ବେଲପତରର ଢେଟି ମାନକେ ଅଲଗେଇ ଦେଲା। ଆଉ ଇନେ ଦେଖ ଧୁବଲଟା, ଆମଡାଲ୍ ସବୁ କିଛି ଇଟା ଯୁଗାଡ଼ କରାହେଇଛେ, ଇଟା ରାତିର ପୂଜାର ଲାଗି। ଆଉ ଇନେ ଦେଖ ଇଟା ପାଏନ୍ ଯେନ୍ ରାତି ଅଭିଷେକ କରାହେବା, ମାନେ ଶିବଲିଙ୍ଗକେ, ଇଟା ସବୁ କିଛି ପୂଜାର ପ୍ରିପାରେସନ୍, ଇଟା ସବୁ ମାନେ ଯୁଗାଡ଼ କରାହେଇଛେ, ସରଞ୍ଜାମ ଖଞ୍ଜା ହେଇଛେ। ଆଉ ଇନେ ଦୀପ୍ ମାନେ ବି ଇଟା ସବୁ ମୁଇଁ କରିଦେଇଛେ, ଅଖଣ୍ଡ ଦୀପ୍ ଯେନ୍ ଜଲବା ସେଟା। ଏଇଟା ଯେନ୍ ଶିବଲିଙ୍ଗକେ ଅଭିଷେକ କରବି, ସେଟା ସବୁ ଅଛେ, ଘି, ମହୁ, ଆଉ ଆମର୍ ଦହି ଆଉ ଗୁରସ୍, ଇଟା ସବୁ ଅଛି। ଚାର୍ ପହର୍ ମତେ ପୂଜା କରବାର୍ ଅଛି ରାତିକା, ତ ଚାରି ପହର୍ ଯେନ୍ ଅଭିଷେକ କରାହେସି ଶିବଲିଙ୍ଗ, ସେଟା ସବୁ ଅଛି। ତାରପରେ ଦେଖ, ଇଟା ଆମର୍ ପୂଜା ବି ଷ୍ଟାର୍ଟ ହେଇଗଲା, ପହେଲା ପହରର ପୂଜା ଇଟା। ଆଉ ମୁଇଁ ଇଟା ମାନେ ଯାହା ବି ମୁଇଁ ଜାନିଥିଲି, ଯାହା ଦେଖିଥିଲି ୟୁଟ୍ୟୁବରୁ, ଏନ୍ତା ବହି ମାନେ ପଢ଼ିଥିଲି, ସେନୁ ମୁଇଁ ଇଟା ମାନେ ମୁଇଁ ଯାହା ଜାନିଥିଲି କହୁଁ ତ ନା, ସେଟା ମୁଇଁ ଇଟା ପୂଜା କଲି। ଅଖଣ୍ଡ ଦୀପ୍ ବି ଇଟା ମୁଇଁ ଜଲେଇ ଦେଇଛେଁ। ହାଲକା କିଛି କିଛି କ୍ଲିପ୍ ରେକର୍ଡ଼ କଲି, ପୂଜା ପାଠ ସାରିଲି ଆଉ ହେନ୍ତା ଟିକେ ଟିକେ କ୍ଲିପ୍ ଯାହା ହେଲା ମୋର୍ ଦ୍ୱାରା ମୁଇଁ ରେକର୍ଡ଼ କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଇଟା ମୋର୍ ଗୁଟେ ପହରର ପୂଜା ହେଲା, ହେନ୍ତା କରି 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 ରାଏତ୍ 1 ମାନେ ମୁଇଁ ଚେତିଛେଁ। ତ ଟାଇମ୍ଟା କିନି ରାତିର୍ ବେଲା କିନି ଜଲ୍ଦି ଜଲ୍ଦି ନି ଯାଉଥାଇ, ଦିନ୍ ମାନ ତ କେନ୍ତା କେନ୍ତା ପାର୍ ହେଇଗଲା ଜନା ନି ପଡ଼ଲା। ଦିନ୍ଟା ବଡ଼୍ ଏ କହେସନ୍ ନା, ବାକି ମତେ କିନି ଇଟା ରାତିର୍ଟା କିନି ଟିକେ ବେଶୀ ବଡ଼୍ ଟାଇପ୍ର ଲାଗ୍ଲା, ରାତି ସାରା ଉଜାଗର। ଆଉ ମୁଇଁ ଏକ୍ଲା ଥିଲି ବୋଲିକରି କିନି ମାନେ ମତେ ଟିକେ କିନି ମାନେ ଭଲ୍ ନି ଲାଗୁଥାଇ। ସବ୍ ମିଶିକରି ଯେନ୍ତା ମନ୍ଦିର୍ ମାନକେ ବି ଉଜାଗର ରହୁଛନ୍, ସେନ୍ତା ରହିଥିତି ହେଲେ ଭଲ୍ ଲାଗିଥିତା। ବାକି ମୁଇଁ ଘରେ ଏକ୍ଲା ଥିଲି, ତ ମତେ ଟାଇମ୍ ଗୁଟେ ଗୁଟେ ସେକେଣ୍ଡ ମାନେ ଜନା ପଡୁଥିଲା କି ଟାଇମ୍ଟା ଏଖେନ୍ ନି ଖସରବାର୍ ଘଡ଼ିଟା, ଏନ୍ତା ଏନ୍ତା ବୋଲିକରି ମୁଇଁ ସେଟା ଭାବୁଥିଲି। ତ ଇନେ ଦେଖୁନ୍, ଇଟା ମୁଇଁ ଭୋଗ୍ ଫୋଗ୍ ବି ସବୁ ଇଟା ଚଢ଼େଇ ଦେଇଛେଁ, ଅଭିଷେକ ମାନେ କଲି। ତାର୍ ପରେ ମୁଇଁ ରାତିକା ଇଟା ଜାପ୍ ବି କରୁଥିଲି, ଆମର୍ ରୁଦ୍ରାକ୍ଷର ଜାପ୍ ବି କରୁଥିଲି, ମାଲାର ଜାପ୍। ତାର୍ ପରେ ମୁଇଁ ବହି ମାନେ ବି ପଢ଼ୁଥିଲି। ସେନୁ ଯେତେବେଲେ ଟାଇମ୍ ହେଲା, ଇଟା ମୁଇଁ ଚଢ଼େଇଛେଁ, ଦେଖ, ମହାଦୀପ ଚଢ଼େଇ ଦେଇଛେଁ ଇଟା ବାହାରେ। ଇଥି ବି ବହୁତ ସାରା ଘି ଦେଇ ଦେଇଥିଲି, ପୁରା ରାତ୍ ଗୁଟେ ଜଲବା ବୋଲିକରି। ତ ମହାଦୀପ ବି ଚଢ଼େଇ ଦେଲି। ତାର୍ ପରେ ଇନେ ମୁଇଁ ବହି ମାନେ ବି ମୁଇଁ ପଢ଼ୁଥିଲି। ଇଟା ବହି ଗୁଟେ ମୁଇଁ ଆନିଥିଲି ଘିନିକରି, ତ ସେ ବହିଟା ପଢ଼ୁଥିଲି। ବାକି ବହିର କିନି ମୋର୍ ଦୁଇଟା ପହରରେ ହିଁ କିନି ଖତମ୍ ହେଇଗଲା। ପଢ଼ି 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 ଜଲ୍ଦି ହିଁ ମୁଇଁ ସାରିଦେଲି ସବୁ। ଟିକେ ଟିକେ କରି ପଢ଼ୁଥିଲି କହ ନା, ଚାରି ପହର ପଢ଼ବି ବୋଲିକରି, ବାକି ମୁଇଁ ଦୁଇ ପହରରେ ହିଁ ସାରିଦେଲି। ତାପରେ ଜାପ୍ କରୁଥିଲି। ସତ୍ କହିଲେ ଗାଇସ୍, ମୁଇଁ ଯେତେବେଲେ ଭାବିଥିଲି ଉପାସ କରବି ବୋଲିକରି, ତ ମତେ ହେତେ କିଛି ନି ଲାଗୁଥାଇ। ଆଉ ମେନ୍ ମତେ ହାର୍ଡ କାମ୍ ଲାଗଲା, ମାନେ ରାତି ବିନା ଶୁଇକରି ରହେବାରଟା, ଉଜାଗର ରହେବାରଟା। ତ ଦେଖିପାରୁଥିବେ ମୋର୍ ହାଲତ କେନ୍ତା ହେଇଛେ ଯେ। ଆଉ ସତ୍ କହିଲେ ମୁଇଁ ମୁହୁଁ ଧୁଉଥିଲି, ମୁହୁଁ ଧୁଇ ଧୁଇ ମୋର୍ ଝୁମରା ମାନେ ଭଙ୍ଗୁଥିଲି। ତାରପରେ ଇଟା ମୋର୍ ଲାଷ୍ଟ ପହରର ପୂଜା ଏ, ଇଟା ଅଭିଷେକ କରିଦଉଛେ, ଆଲତି କରିଦଉଛେ। ତାପରେ ଇଟା ଗଧା ବୁଡ଼ା କରଲି, ଗାଧି ବୁଡ଼ି କରି ରେଡି ସେଡି ହେଇଗଲି। ତାପରେ ମୋର୍ ଲାଷ୍ଟ ଇଟା ପୂଜା ଏ, ଆଉ ଏଖେନ୍ ଇଟା ପୂଜା କରି ସାରବି, ତାରପରେ ମୁଇଁ ଭଗବାନକୁ ଉଠେଇଦେବି, ତାର ବାଦ ମନ୍ଦିର ଯିବାର ଆଜି ପ୍ଲାନିଂ ଅଛେ ମୋର୍। ତ ଇଟା ବଢ଼ିଆ ସେ ପୂଜା ପାଠ କଲି, ଆଶୀର୍ବାଦ ନେଲି ଭଗବାନଙ୍କର। ଏଇଟା କିଛି କିଛି ଲାଷ୍ଟ କ୍ଲିପ୍ ଇଟା ରେକର୍ଡ କରିଛେଁ। ତ ଦେଖୁନ୍, ଏଇଟା ଭୋଲେ ବାବା ଆମର୍। ସୋ ଗାଇସ୍, ତ ଇଟା ମୁଇଁ ସକାଲ ସକାଲ ପଲେଇ ଆସଲି ଆମର୍ ଲଇକେରାର ଶିବ ମନ୍ଦିରକେ। ଇନେ ମୁଇଁ ଆଜି ପୂଜା କରବି। ତ ଇଟା ମୁଇଁ ମନ୍ଦିର ପହଞ୍ଚିଲି। ସୋ ଗାଇସ୍, ତ ମୋର୍ ପୂଜା ପାଠ ହେଇଗଲା। ତାରପରେ ମୁଇଁ ଯେତେବେଲେ ଆସଲି ମନ୍ଦିରକେ, ଭ୍ୟୁ କିଛି ଏନ୍ତା ଥିଲା, ମାନେ ପୂଜା ଚାଲିଥିଲା, ଯାହା ବି ଉଜାଗର ରହିଥିଲେ ତାଙ୍କର୍। ତ ପୂଜା ପାଠ ସରଲା, ତାପରେ ମୁଇଁ ଇଟା ଘରକେ ଆସିଗଲି ଆଉ ପଞ୍ଚାମୃତରେ ମୋର୍ ଫାଷ୍ଟିଂଟା ମାନେ ଖୁଲଲି, ଆଉ ମୋର୍ ଉପାସ ସରଲା, ଆଉ ପଞ୍ଚାମୃତ ଇଟା ମୁଇଁ ପିଇଲି ବେଲେ ଟିକେ କିନି ମତେ ସନ୍ତୁଷ୍ଟ ଲାଗଲା।